ନମସ୍କାର, ଆପଣମାନକେ ହାର୍ଦ୍ଦିକ ସ୍ୱାଗତ। ଆର୍ ଆପଣମାନେ ଆକ୍ଚୁଆଲି ଦେଖୁଥିବା ଇ ଯେନ୍ ଭିଡିଓ, ପିଣ୍ଟୁ ତିୱାରୀ ତାଙ୍କର ନାଁ। ଆଉ ଦେଖାମି ସିରଭଟାପଡ଼ା ତାକର ଘର୍, କିନ୍ତୁ ସେ ଅସ୍ଥାୟୀ ହିସାବରେ ନିକା ଇ ଜାଗାରେ ନିକା ବ୍ରିଜ୍ ତଲେ ଅଛନ୍। ତାଙ୍କେ କୌଣସି ଲୋକ୍ ଆକ୍ଚୁଆଲି ପଚରାବା ଲୋକ୍ ନାଇଁନ, କିନ୍ତୁ ଅଛନ୍ ବୋଲେ ନିକା ଜାଗୃତି ହିସାବରେ ଗୁଟେ ମାନବିକତା ସେବା କାରଣ ଲାଗି ମୁଇଁ ଶ୍ରୀଯୁକ୍ତ ବନମାଳୀ ବେହେରାକେ କହେମି। ଆଉ ତାପରେ ତାଙ୍କେ ନିକେ ମୁଇଁ ଇଟା କହେବାର୍ ଲାଗି ଚାହୁଁଛେଁ ଯେ ଯେନ୍ ତାକର ଦୃଷ୍ଟିରେ ଯଦି କୌଣସି ନିରୀହ ବ୍ୟକ୍ତି ଯଦି ଦେଖଲେ ବୋଲେ ସେ ତୁରନ୍ତ ନିକେ ସେବା କରବାର୍ ଲାଗି ବହୁତ ତତ୍ପର। ତାର୍ ସାଙ୍ଗେ ସାଙ୍ଗେ ଯେନ୍ଟା କି ଗୀତାଞ୍ଜଳି ମ୍ୟାମ୍, ସେ ତାଙ୍କେ ମୁଇଁ ଅଶେଷ ଅଶେଷ ଧନ୍ୟବାଦ ଦେମି। ଆଉ ଇ ଜିନିଷ୍ ମାନକେ ତାକର ଚକ୍ଷୁରେ ଯେତେବେଲେ ଦେଖବେ ବୋଲେ ସେମାନେ କାଣା କିନି ତତ୍ପର ହିସାବରେ ନିକେ ନାରୀ ରୂପରେ ଗୁଟେ କମ୍ ସେ କମ୍ କଲ୍ୟାଣକାରୀ ହିସାବରେ ସେ ନିସ୍ୱାର୍ଥ ଭାବେ ସେବା କରି ଆସୁଛନ୍। ଆଉ ଟିଟଲାଗଡ଼ର ଯେତେ ବି କମ୍ ସେ କମ୍ ଲୋକ୍ ଦେଖୁଥିବେ, ଆଉ ଭାଇମାନେ ତ ଆସୁଛନ୍, ଆଉ ତାପରେ ଆଉ ଗୁଟେ ଭଉଣୀ ବି ଅଛନ୍। ମା ମାଟି ଅନୁଷ୍ଠାନର ଯେନ୍ଟା କି ଆମର୍ ଭଉଣୀ, ଶାନ୍ତି ଭଉଣୀ, ଆଉ ତାପରେ ଓମ୍ ଭାଇ, ଉତ୍ତମ, ସେ ତ ସର୍ବୋତ୍ତମ କାମ କରବା ଲାଗି ଏକା ଚାହେସନ୍। ଆଉ ରାଜା ଭାଇକେ ବି ନିକେ ଇ ଯେନ୍ ସେବାରେ ଆସିଛନ୍, ତାଙ୍କେ ବି ଦେଖାବାର୍ ଲାଗି ଚାହୁଁଛେଁ। ଆଉ ଇ ସେବା ଆକ୍ଚୁଆଲି ନିକେ ବ୍ୟର୍ଥ ସେବା ନୁହେସେ, କିନ୍ତୁ ଇଟା ମାନବିକତା ଦୃଷ୍ଟିକୋଣରୁ ସବୁ ଧର୍ମ ଗ୍ରନ୍ଥରେ ଲେଖା ହେଇଛେ ଯେ ମାନବ ସେବା ହିଁ ମାଧବ ସେବା, ଯେନ୍ଟା କି ମଣିଷ ସେବା ହିଁ ଈଶ୍ୱର ସେବା। ଆଉ ସେ ସେବା ନିମନ୍ତେ ଏତେ ଜାଗୃତିକତା ହିସାବରେ ଆସିକରି କୌଣସି ଲୋକଙ୍କେ ସେମାନେ ଛୋଟ ଦୃଷ୍ଟିରେ ନି ଦେଖବା, କିନ୍ତୁ ମଣିଷ ଗୁଟେ ହୀରା ତୁଲ୍ୟ। ଆଉ ସେ ମଣିଷ ନିଜର ଅସ୍ତିତ୍ୱ ଭୁଲି ଯିବା କାରଣ ଲାଗି ଆଜି ସେ ନିଜର ମାନବିକତା ମଣିଷ ସେବାରେ ନାଇଁନ। ଆଉ ତାହା ସାଙ୍ଗେ ସାଙ୍ଗେ ସେଇ ଉଦ୍ଧାର ସେ ମଣିଷ ସେବାରୁ କିନ୍ତୁ ମାନବିକତା ସେବା ନେଇଥିବା କାରଣ ଲାଗି, କିନ୍ତୁ ମାନବିକତା ସେବାରେ ସେମାନେ ତତ୍ପର ହେଇକରି ଯେନ୍ଟା କି ସେମାନେ ସେବା କରବାର୍ ଲାଗି ଯାଉଛନ୍। ଆଉ ସେମାନେ ତାଙ୍କେ କାଣା କିନି କଉଡ଼ିରୁ ହୀରା ତୁଲ୍ୟ ଜୀବନ ଜିଇବାରେ ଗୁଟେ ମଣିଷକେ ଜିଇବାର ଇ ମୌକା ଯେନ୍ ଦଉଛନ୍, ଇ ସେବାଧାରୀ ମା ମାଟି ସଂଘ ତରଫରୁ ମୁଇଁ ଅଶେଷ ଅଶେଷ ଧନ୍ୟବାଦ ଦେବାର୍ ଲାଗି ଚାହୁଁଛେଁ। ଆଉ ତାଙ୍କେ ସେବା ଦେବାର୍ ଲାଗି ଆସିଛନ୍, ଆଉ ଅନେକ ଥର ବି ସେବା ଦେଇ ଆସିଛନ୍, କିନ୍ତୁ ଏବେ ନିଷ୍ପତ୍ତି ଭାବେ ତାଙ୍କେ ଇ ଅଟୋରେ ଯେନ୍ଟା କି ନେଇକରି ଯିବାର ଅଛେ। ଆଉ ଇ ଅଟୋ ସାଙ୍ଗେ ଆକ୍ଚୁଆଲି ମୁଇଁ ସନ୍ତୋଷ ଭାଇ ଇ ଅଟୋରେ ନେଇକରି ଯିମି। ଆଉ ଆପଣମାନେ ଦେଖୁଥିବେ, ଆପଣମାନକେ ବହୁତ ବହୁତ ଧନ୍ୟବାଦ।